ସବୁ କାଗଜ। ହଁ। ହେଥି ବି ଭରିଦେବେ ଫଟୋ। ଟିକେଶ୍ୱର ମେହେର, ଘଟିଗାଁ, ମୋର୍ ନାଁ ଟିକେଶ୍ୱର ମେହେର। ମୁଇଁ କାଗଜର ତିଆରି ରଥ କରିଛେଁ। ହେଲେ ମାସେ ଲାଗିଛେ ତିଆରି। କାଗଜକେ ମୁଡ଼ା ହେଇଛେ। କାଗଜ ମୁଡ଼ଲା ପରେ ସୂତା ବନ୍ଧା ହେଇଛେ। ସୂତା ବାନ୍ଧଲା ପରେ ସେଟାକେ ଛକିନ୍ ମାନେ ଦିଆ ହେଇଛେ। ଛକିନ୍ ଦେଲା ବେଲେ ତାର୍ ପରେ ତାର୍ ଅଁକ୍ ତିଆର୍ ହେଇଛେ। ଅଁକ୍ ତିଆର୍ ହେଲା ପରେ ଚକା ଲଗାଯାଇଛେ। ଚକା ଲଗା ପରେ ତାହାକେ ବନ୍ଧନ କରାଯାଇଛେ। ବନ୍ଧନ କଲା ପରେ ତାହାକେ ନାପ୍ ଜୁପ୍ କରାହେଇଛେ। ନାପ୍ ଜୁପ୍ କଲା ବେଲକେ ତାର୍ ପରେ ବେଢ଼ା ଦିଆ ହେଇଛେ। ବେଢ଼ା ଦେଲା ବେଲେ ତାର୍ ପରେ ଉପରକେ ହାଇଟ୍ କରାଯାଇଛେ, କେତେ ଫୁଟ୍ ହେବା ବୋଲେ 3 ଫୁଟ୍ ହେଇଛେ ଉଚା, ଆର୍ ତଲକେ ଅଛେ 1.5 ଫୁଟ୍ ପଖାପଖି। ତୁମର୍ ଗାଁ କେନ୍ ଗାଁ ହୋ? ଘଟିଗାଁ। କେନ୍ ପଡ଼ା? ମେହେରପଡ଼ା। କେତେ ଦିନୁ ଇଟା ବନେଇଲନ? ଏଟା ହେଲାନ, କାଗଜକେ ଅଷାଢ଼ ମାସରୁ ତିଆର୍ କରିଛେଁ। ଅଷାଢ଼ରୁ ତିଆର୍ କରିଛେଁ। ସବୁ କାଗଜରୁ ତିଆରି ହେଇଛେ ଏଟା? କାଗଜ ମୁଡ଼ିଛେଁ। ହଁ। କାଗଜ ମୁଡ଼ଲା ପରେ ମୁଇଁ ଗୁଲେଇ କରିଛେଁ। ଗୁଲେଇ ଠାନେ ଯେନ୍ ସୂତା ବାନ୍ଧିଛେଁ। ଚକା ବି କାଗଜରେ ତିଆରି ହେଇଛେ? ହଁ, ଚକା ନାପ୍ ଦେଇ ଦେଇ, ନାପ୍ ଦେଇ ଦେଇ ତାହାକେ ବନ୍ଧା ହେଇଛେ, ଆର୍ ଗୁଲେଇ ଯେନ୍ ଅଁକ୍ ଲାଗ୍ବା ଗୁଲେଇ କରିଛେଁ। ସେନୁ ଚକା ହେଇ ସାରିଲା ପରେ ଚାରି ଚକା, ସେନୁ ଏରୁ ମୁଇଁ ବେଢ଼ା ମାନେ ଗୁଲେଇ କଲି। ବେଢ଼ା ଗୁଲେଇ କଲା ପରେ ସେନୁ ବନ୍ଧନ ଦେଲି। ବନ୍ଧନ ଦେଲା ପରେ ସେନୁ ତ ଏରୁ ନାପ୍ ଜୁପ୍ କରିଛେଁ। ନାପ୍ ଜୁପ୍ କଲା ବେଲେ ତାର୍ ପରେ କଟିଂ ଛଟିଂ କରିଛେଁ। କଟିଂ ଛଟିଂ କଲା ବେଲେ ତାର୍ ପରେ କେନ୍ ଶୋ ଦିଶବା, କେନ୍ତା ହେବା, ସବୁ ତାର୍ ଶୋକେ ଦେଖିକରି ଆସ୍ତେ ଆସ୍ତେ ମୁଇଁ ବନେଇଛେଁ। ତମେ କେନ୍ତେ ଭାବଲ ଇଟା ରଥ ବନାମି ବୋଲି? ମୁଇଁ ଭାବିଥିଲି ଗୁଟେ ନାଁଟେ ରଖମି ବୋଲି, ବନେଇସି ବୋଲି। ତ ମଣିଷ ଜୀବନରେ ଥରେ ବନେଇଥିସି ବୋଲି ଆର୍ ବନେଇଛେଁ। ଯେ ଅଲଗା କେନ୍ଥୁନ୍ ତ ବନେଇ ପାରତି, ତ କାଗଜରେ କେନ୍ତେ ବନାଲ? କାଗଜରେ ବଉଁଶ ନାଇଁ ଲାଗି, ଖାଡ଼ି ବାଡ଼ି ନାଇଁ ଲାଗି, ବାଡ଼ି ଲୁକ ଟିକେ ଆକାଭୁତ ହେବେ, ଜାନବେ ବୋଲି ମୁଇଁ ବନେଇଛେଁ। ହେ ଉପରଟା ବି କାଗଜର ଏ? ସବୁ କାଗଜ, ଭିତରେ କୌଣସି ଖାଡ଼ି ନାଇଁ ଲାଗି, ବାଡ଼ି ନାଇଁ, ବଉଁଶ ଲୁହା କିଛି ନାଇଁ। ଖାଲି ସୂତା ଆର୍ କାଗଜ, ପେପର କାଗଜ ଆରୁ ଖାତାର କାଗଜ ବି ଲାଗିଛେ। ବେଲେ ମାସେ ଲାଗିଗଲା ତମକୁ? ହଁ, ଦିନକ ଘଣ୍ଟେ। ଦିନକ ଘଣ୍ଟେ? ଦିନକ ଘଣ୍ଟେ। ଦିନକ ଘଣ୍ଟେ ବନେଲା ବେଲକେ ସବୁ କିଛି ସମୟ ଦେଖିକରି ଘଣ୍ଟେ ଘଣ୍ଟେ ତିଆର୍ କରିଛେଁ। ହେଲେ ଏଟା ପରିଶ୍ରମ ବେଶୀ। ପରିଶ୍ରମ ଯେତ୍କି ହେଇଛେ, ଡିଜାଇନ୍ ବି ସେତ୍କି ହେଇଛେ। ଇଟା ମୋର୍ ନିଜର୍ କାକା ଖାଲି କାଗଜରେ ଖାଲି ତିଆରି କରିଛନ୍। ବର୍ତ୍ତମାନ ଇଥିନ୍ ଖାଡ଼ି ବାଡ଼ି କିଛି ନାଇଁ ଲାଗି, ଆପଣମାନେ ଦେଖୁନ୍। ବର୍ତ୍ତମାନ ଇଥିନ୍ କାଗଜ ଫାଗଜ, ଖାଡ଼ି ବାଡ଼ି, ଲୁହା ଲେସ୍କର କିଛି ନାଇଁ। ରଥ ଦୌଡ଼ୁଛେ। ରଥ ଦୌଡ଼ୁଛେ, ଚଲେଇ ଦେଖଲେ ବି ଚଲୁଛେ, ବର୍ତ୍ତମାନ କିଛି ନାଇଁ ହେବା। ଏତିଆ ଖାଲି କାଗଜର ଟିକେ ଖାଲି ଷ୍ଟାଣ୍ଡ ନାଇନ, ଟିକେ ଘୁଡ଼ଘୁଡ଼ୁଛେ। କେତେ ଦିନ ଲାଗଲା? ଇଟା କେତେ ଦିନ, ମାସେ ଖଣ୍ଡେ ପରେ ବନେଇଛନ୍। ଦିନକ ଘଣ୍ଟେ। ଦିନକ ଘଣ୍ଟେ, ବହୁତ ମେହନତ କରିଛନ୍। ରଥ ଯେତେ ଦୂର ଚଲାଲେ ଚଲବା ବଲ, କହିଦେ।